ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବା, ଆମେ ବି ଭଲ୍ କରି ଥିମୁ। ଆଜନିକା ଟାଇମ୍ ହେଇଗଲାନ 11, ମୁଇଁ ଟିକେ ଲେଟ୍ ଭିଡିଓ ଆଜକା ଷ୍ଟାର୍ଟ କରୁଛେଁ କହୁନ୍ ତ। ସକାଲୁ ଝାଡୁ ପୋଛା, ବର୍ତନ ସାରଲି, କପଡ଼ା ବାଲ୍ଟିନେ ଥିଲା କାଚଲି, ଆଉ ଗାଧେଇଛେଁ, କପଡ଼ା ବାଲ୍ଟିନେ କାଚଲି, ଗାଧଲି ବୁଡଲି, ପୂଜା କରଲି, ତାରପରେ ନାସ୍ତା ବନାଲି, ନାସ୍ତା ବି କରି ସାରଲୁନ କହୁନ୍ ତ, ସବୁ କାମ ସରଲାନ। ତ ଚାଲୁନ୍ ଆଜିର୍ ଭିଡିଓଟା ଷ୍ଟାର୍ଟ କରିଦେମା। ଆଉ ଭାତ ବି ହେଇଗଲାନ କହୁନ୍ ତ, ତ ଚାଲୁନ୍ ଆଜିର୍ ଭିଡିଓଟା ଷ୍ଟାର୍ଟ କରିଦେମା। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆପଣମାନଙ୍କର ରାକ୍ଷୀ ପୁନି କେନ୍ତା ଗଲା, କମେଣ୍ଟ କରି କରି ନିଶ୍ଚୟ ବତାବେ। ମୋରଟା ତ କିଛି ନି, ସବୁ ସୁଖା, ମନ୍ଦିର ବି ଯାଇନି କି କିଛି ନି। ତ ଏମାନେ ପଲେଇଥିଲେ ସକାଲୁ ଡ୍ୟୁଟି, ଆଉ କାଁ ଯିବ ମନ୍ଦିର କହ କି ରାକ୍ଷୀ ପୁନି ଥି ହେଲେ କେନୁ ମୋର୍ ଭାଇ ତ ନି ଆସି ଘରେ, ତ ବହେନ ମାନେ ଅଛନ୍, ଆଉ ଇଠାନକେ ଆଏବା କେଁ କହୁନ୍। ତ ମୁଇଁ ପଛେ ଗଲେ ବାନ୍ଧବି। ତ ଚାଲୁନ୍, ପରେ ଫେର୍ ମୁଇଁ କାଣା କାଣା ରାନ୍ଧୁଛେଁ, ଭାତ ତ ହେଲାନ, କାଣା ରାନ୍ଧମି କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ପରେ କଥା ହଉଛେଁ। ଫ୍ରେଣ୍ଡସ୍, ମୋର୍ ହଜବେଣ୍ଡ ଧରି ଆସିଲେ, ଯାଇଥିଲେ ବଜାର ବି ମାଛ୍ କହୁନ୍ ତ, ଗଜା ମାଛ୍। ତ ଇଆଡ଼େ ଗଜା ମାଛ୍ ବହୁତ ଶସ୍ତା। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ କହୁନ୍ ତ, ଛାନବାର୍ ଲାଗି ଇଟା କଢ଼େଇ ଥିରେ ଫୁଟ୍ ଫୁଟ୍ ହଉଥିସି ଯେ ମତେ ଡର ଲାଗ୍ସି ଜିନିଷ। ତ ସେଥିର୍ଲାଗି ବୋଲି ଟିକେ ଡର ଡର ଲାଗୁଛେ କହୁନ୍ ତ, ନାହେଲେ କିଛି ନି। ଦେଖଉଛେଁ ଆପଣମାନଙ୍କୁ, ବ୍ୟାକ୍ କ୍ୟାମେରା କରୁଛେଁ। ଆଉ ଆମର ଆଡ଼େ ଖରା ବି ଦଉଛେ ଏତ୍କି ଯେ ବାପରେ ବାପରେ ଗଲାନ। ରହ, ମୁଇଁ ଦେଖଉଛେଁ ବ୍ୟାକ୍ କ୍ୟାମେରା କରିକରି। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ଆପଣମାନେ, ମୁଇଁ ମାଛ୍ ଛାନୁଛେଁ, ଗଜା ମାଛ୍ ଆନିଥିଲୁ। ମୋର୍ ହଜବେଣ୍ଡ ଯାଇଥିଲେ ବଜାର, ଆନିଥିଲେ କହୁନ୍ ତ। ଆଉ ଝରକା ଆଡ଼ୁ ଦେଖଉଛେଁ କେନ୍ତା ଖରା କରୁଛେ ଯେ, ଗରମ ବି ବହୁତ ଲାଗୁଛେ, କାଣା କହେମି କହୁନ୍, ଏତେ ଖରା କରୁଛେ ଯେ ଗଲାନ। ଭଲ୍ ଟିକେ ହେଲେ ନି ଲାଗ୍ବାର୍, ମାନେ ଇ ପାଗ୍ ଲାଗି ଏତେ ଗରମ ଲାଗୁଛେ, ଏତେ ଗରମ ଲାଗୁଛେ। ତ ମୁଇଁ କିନି କାଲକା ହେଲେ କପଡ଼ା ଧୋଇଥିଲି କହୁନ୍ ତ, ଫିର୍ ଭି ମାନେ କାଣା କହେବି, ବର୍ଷା ଏତେ ହେଲା ଯେ ଦେଖଉଛେଁ। ଫ୍ରେଣ୍ଡସ୍, ଆପଣମାନେ ତ ଦେଖିଲେ, ମୋର୍ ହଜବେଣ୍ଡ ଆନିଛନ୍ ମାଛ୍, ମୁଇଁ ଛାନୁଛେଁ। ତ ଚାଲୁନ୍, ରାନ୍ଧି ରୁନ୍ଧା ସାରସିଁ, ଆପଣମାନଙ୍କୁ ଦେଖଉଛେଁ। ଇଟିଂ ଭିଡିଓ କରମୁ କହୁଥିଲି ଯେ, ଦେଖୁଁ କାଣା ହଉଛେ ଯେ, ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଇଟା ମୁଇଁ ମାଛ୍ ଛାନି ସାରଲିନ, ଦେଖିପାରୁଥିବେ, ମସଲା କଷୁଛେଁ ଏଛନିକା। ତ ଆପଣମାନଙ୍କୁ ଦେଖଉଛେଁ ମସଲା କଷୁଛେଁ ଏଟା। ତ ଭିଡିଓକେ ସ୍ପିଡ୍ କରିଦେଇଛେଁ ଟିକେ କହୁନ୍ ତ, କାଁ ହେଲା ଯେ କି ବେଶୀ ଲେଟ୍ ତକ୍ ହେଇଯାଇଥିଲା ବେଲେ ଏଟା ଭାବଲି ସ୍ପିଡ୍ କରିଦେସି କହିକରି। ଆଉ ଏଇଟା ମସଲା କଷୁଛେଁ, ମସଲା କଷି ସାରଲା ପରେ, ମସଲା ହେଇ ସାରଲା ପରେ ଏଠାନେ ଦେମି ପାଏନ୍। ପାଏନ୍ ନି ଦିଏ, ଆଘ ମାଛ୍କେ ଦେମି, ଟିକେ ଭାଜି ଦେମି ଆଉ ତାର୍ ପରେ ପାଏନ୍ ଦେମି କହୁନ୍ ତ। ତ ଏଇଟା ପାଏନ୍ ଦେଉଛେଁ ଆଉ ଟିକେ ଭାଜିମି, ତାର୍ ପରେ ପଛେ ଦେମି ହେ ମାଛ୍କେ। ତ ମାଛ୍ ତରକାରୀ ମୁଇଁ ଏନ୍ତା ରାନ୍ଧୁଛେଁ, ଆପଣମାନେ କେନ୍ତା ରାନ୍ଧସନ୍ କମେଣ୍ଟ କରିକି ନିଶ୍ଚୟ ବତାବେ। ଆଉ ଆମର୍ ଆଡ଼େ ଆଜ୍ ଏତେ ବର୍ଷା ହେଲା, ଏତେ ବର୍ଷା ହେଲା, କାଣା କହେମି, ଖାଇ ବସ୍ଲୁ ବେଲେ ବର୍ଷା ହେଲା ଯେ ପୁରା ମାନେ 2 ବଜେ ବର୍ଷା ହେଲା ଯେ ନି କହୁନ୍। ତ 2 ବଜେ ପୁରା 5 ବଜେ ତକ୍ ବର୍ଷା ହେଇଗଲା। ତ ଏଇଟା ଆମେ ପାଏନ୍ ପୁନା ଦେଇକରି ମାଛ୍ ତରକାରୀ ସେଟା କରିଦେଇଛେଁ। ତ ଫୁଟୁଛେ, ଦେଖିପାରୁଥିବେ, ଆଉ ଟିକେ ଫୁଟ୍ଲା ପରେ ମୁଇଁ ଉତରାମି ଏଇଟାକେ। ତ ଦେଖିପାରୁଥିବେ ମାଛ୍ ତରକାରୀ ଆପଣମାନେ କେନ୍ତା ବନାସନ୍ କହେବେ। ସୋ ଫ୍ରେଣ୍ଡସ୍, ଏଛନିକା ତ ମାଛ୍ ଦେଖଲେ କେନ୍ତା ରାନ୍ଧଲି ମୁଇଁ, ଆଉ ମାଛ୍ ବି ଇଟା ହେଲାନ ଟିକେ, ଆଉ ଟିକେ ଫୁଟୁ କହୁନ୍ ତ। ଆପଣମାନେ ଭାବୁଥିବେ ଝୋଲ୍ ବେଶୀ କରିଦେଇଛେ, ଝୋଲ୍ ବେଶୀ ନି କରି। ତ ଆଉ ଟିକେ ହଉ ଫୁଟୁ, ତାରପରେ ମୁଇଁ ଇଟା ଉତରାବି। ଭଲ୍ କରି ନିଏ ଫୁଟୁ, ଭଲ୍ କରି ଟିକେ ଫୁଟିଯାଉ। ଚାଲୁନ୍, ପରେ କଥା ହଉଛେଁ, ଆମର ଆଡ଼େ ତ କେନ୍ତା ଖରା କରୁଛେ। କାଣା କହେବି ରେ ବୁଆ, ଖରା ଯେନ୍ କରୁଛେ ଯେ। ଚାଲୁନ୍, ପରେ ଫେର୍ କଥା ହେମି, ମାନେ ଗାଧବେ କି କେନ୍ତା କରବେ ଯେ। ହ୍ୟାଲୋ ଫ୍ରେଣ୍ଡସ୍, ତ ମୁଇଁ ଉଣ୍ଡି ପଡ଼ିଥିଲି ଏଖନି କହୁନ୍ ତ, ଭଲ୍ ନି ଲାଗ୍ବାର୍। ତ ମାଛ୍ ରାନ୍ଧି ସାରଲି, ଭଲ୍ ନି ଲାଗ୍ବାର୍ ମାନେ ସୋ ଯେନ୍ତା ଭଲ୍ ନି ଲାଗ୍ବାର୍, ମାନେ ଅଳସୁଆ କେନ୍ତା ଲାଗ୍ସି ଯେନ୍ତା ଲାଗୁଛେ। ତ ମୁଇଁ ଉଣ୍ଡି ପଡ଼ିଥିଲି ଆଉ କିନି ଏଖନିକା ମୁଇଁ ମାଛ୍ ରାନ୍ଧିଥିଲି, ଏଖନିକା ମୁଇଁ ରାନ୍ଧବି କାଣା କହୁନ୍ ତ, କହିପାରବେ ଯଦି ହେଲେ ପାପଡ଼ ଛାନବି। ତ ପାପଡ଼ ଛାନଲେ ଖାଇମି କହିକରି କହେଲେ ବେଲେ ପାପଡ଼ ଛାନମି ଯାଉଛେଁ, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଭାତ ବଢ଼େଇ ସାରିଛେଁ, ଦେଖଉଛେଁ ଆପଣମାନଙ୍କୁ। କଢ଼େଇ ବସେଇଦେଲି, ଗରମ ହେଇଗଲାନ। ତ ଫ୍ରେଣ୍ଡସ୍, ଇଟା ଖାଇବାର୍ ଲାଗି ବଢ଼େଇ ଦେଲିନ ମାଛ୍ ତରକାରୀ ଆଉ ଭାତ୍ ଆଉ ପାପଡ଼ କହୁନ୍ ତ, ଆଉ ଅଧିକା କିଛି ବି ନି ବହରେଇ। କାଁ ହେଲା ଯେ କି ଅଧିକା ଖାଇ ନି ପାରୁଁ, ଆଉ ବହରେଇ କରି ଲାଭ୍ କାଣା, ସେଥିର୍ଲାଗି ବୋଲି ନି ବହରେଇ କହୁନ୍ ତ, ନି ରାନ୍ଧିନି। ହେଥିର୍ଲାଗି ମାଛ୍ ଆଉ ତରକାରୀ, ଭାତ୍ ଆଉ ପାପଡ଼ କରି ହେଇଯିବା। ତ ଇଟା ଆମର୍ ଆଡ଼େ ଯେତେବେଲେ ଖାଇ ବସିଥିଲୁଁ, ସେତେବେଲେ କେନ୍ତା ପାଗ୍ କରିଥିଲା ଦେଖୁନ୍, ପୁରା ମାନେ ଯିଏ ଦେଖବା ବେଲ୍ ବୁଡ଼ି ଗଲାନ କହେବା। ମାନେ 6 ବଜିଆ ଟାଇମ୍ ହେଇଯାଇଥିଲା, ହେନ୍ତା ପୁରା ଅନ୍ଧାର୍ ହେଇଯାଇଥିଲା ପୁରା କେତେଟେ। ତ କେତେନି କେତେ ଅନ୍ଧାର୍ ହେଇଗଲା, ଆଉ କିନି ବର୍ଷା ବି ବହୁତ ହେଲା। 2 ବଜାନୁ ପୁରା ବର୍ଷା ହେଲା ଯେ ବର୍ଷା ହେଲା ଯେ 5-6 ବଜା ତକ୍। ତ ସେଟା ଥିଲା କଥା। ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍। ଆଜିର୍ ଭିଡିଓଟା ବହୁତ ତ ଛୋଟ୍ଟେ ଅଛେ କହୁନ୍ ତ, ବେଶୀ ମାନେ ଲମ୍ବା ଭିଡିଓ ନି ଦେଇ କହୁନ୍। କାଏଲକା ସନ୍ଧ୍ୟା ବେଲେ ମୁଇଁ ଆଉ କିଛି ବି ଭିଡିଓ ନି କରି, ତ ଇଟା ମୋର୍ ହଜବେଣ୍ଡକେ କହିଥିଲି ଟିକେ କରିଦିଅ କହିକରି, ତ କେନ୍ତା ପାଗ୍ କରିଛେ ଦେଖିପାରୁଥିବେ ଆପଣମାନେ। ଆଉ ଇଟା ବର୍ଷା ବି ହଉଥିଲା, ବହୁତ ବର୍ଷା ହଉଥିଲା। ତ ବର୍ଷାର ବି ଟିକେ ଟିକେ ବର୍ଷାଟା ଷ୍ଟାର୍ଟ ହେଲା ବେଲେ ଏଟା ଭିଡିଓଟା କରିଦେଇଥିଲି କହୁନ୍ ତ। ବହୁତ ବର୍ଷା, ଏତେ ବର୍ଷା, ଏତେ ବର୍ଷା, ମୁଡ୍ ଖରାପ ବର୍ଷା ପୁରା କାଏଲ୍ ହେଇଛେ। ତ ଥଣ୍ଡା ଥଣ୍ଡା ପାଗ୍ ଲାଗୁଥାଏ, ଭଲ୍ ଲାଗୁଥାଏ କହୁନ୍ ତ। ତ ବର୍ଷା କେତନି ହଉଥିଲା ଆମର୍ ସାଇଡ୍। ତ ଦେଖୁନ୍, ଭିଡିଓଟା ଏନ୍ଜୟ କରୁନ୍, ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍ ଟେ ନିଶ୍ଚୟ କରିଦେବେ ଭିଡିଓଟା। ତ ଫ୍ରେଣ୍ଡସ୍, ଏଛନିକା ଆମେ ଖାଇ ପିଇ ସାରନୁ କହୁନ୍ ତ। ଆଉ କିନି ମାନେ ବର୍ଷା ଏନ୍ତା ଅନ୍ଧାର କରିଛି ଯେ କାଣା କହିବି, ଲାଇଟ୍ ଲିଭେଇ ଦେଇଛେଁ, ଦେଖିବେ କେନ୍ତା ପୁରା ଅନ୍ଧାର। ଇଆଡ଼େ ଯାଉଛେଁ ଦେଖି, ଦେଖୁନ୍ ଇଟା। ମାନେ ଇଠାନେ ଥାଇକରି ବି ଏତ୍କି କଲା କଲା ଆଉଛେ। ଇଟା ପିଲାର ଗେଟ୍ ଏ। ତ କପଡ଼ା ଲତା ସବୁ ଶୁଖେଇ ଦେଇଛେଁ ଏତ୍କି। ଆଜ୍ ଖାଲି ମୁଇଁ ମୋର୍ କପଡ଼ା ଲତା ଧୁଇଛେଁ କହୁନ୍ ତ, ଦୁହି ଲୋକର୍ଟା ଧୁଇଲେ ଶୁଖେଇ ନି ହୁଏ ବୋଲିକରି। ତ ଘରକେ ଯାଏସି, ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଖାନା ପିନା ସବୁ ସରଲାନ କହୁନ୍ ତ, ଏତେ ବତର ଅନ୍ଧାର କରିଛି ଯେ ମୁଡ୍ ପୁରା ଖରାପ ହେଇଯାଉଛି, କାଣା କହେବ। ତ ଚାଲୁନ୍, ପରେ ଫେର୍ ରେଷ୍ଟ କରସି, ପରେ ଫେର୍ କଥା ହେମି। ତ ସନ୍ଧ୍ୟା ବେଲେ କଥା ହଉଛେଁ।